ହ୍ୟାଲୋ ଏଭ୍ରିୱାନ୍, welcome କରୁଛେଁ ଆଉ ଗୁଟେ ଫ୍ରେଶ୍ ବାଲା ନ୍ୟୁ ଭିଡ଼ିଓକେ। ତ ଆପଣମାନେ ତ ସର୍ଟସରେ ଦେଖିଥିବେ, ଆମେ ସୀମାଞ୍ଚଲ ପହଞ୍ଚି ଗଲୁ। ତ ଏଇଟା ସୀମାଞ୍ଚଲନୁ ଆମେ ଷ୍ଟେସନନୁ ସିଧା ପଲେଇ ଆସଲୁ ସୀମାଞ୍ଚଲମ୍ ମନ୍ଦିରକେ ଯିବାର୍ ଲାଗି। ଯେନ୍ ବସ୍ ଷ୍ଟପ୍ ମାନେ ତଲେ ଅଛେ, ସେନେକେ ପଲେଇ ଆସଲୁ ଡାଇରେକ୍ଟ। ତାପରେ ଦେଖୁନ୍, ଏଇଟା ସେନେ ବସ୍ ମାନେ ଯାଉଛେ, ପୁରା ବହୁତ ସୁବିଧା ଅଛେ। ବସ୍ ମାନେ ପୁରା 5 ମିନିଟ୍କେ ଗୁଟେ ଗୁଟେ ଯାଉଛେ। ବାକି ସେନ୍ତା ଲାଇନ୍ ବି ପୁରା ଲମ୍ବିଛେ, ପୁରା ଲାଇନ୍ ଲାଗିକିନା ଟିକଟ୍ କରବ, ତାପରେ ଆର୍ ଥରେ ଲାଇନ୍ ଲମ୍ବିକିନା ତାପରେ ଯାଇକିନା ବସ୍ରେ ଚଢ଼ବ। ତ ବସିଛୁ ଆମେ, ଏଇଟା କେନ୍ତା କାଣା କରମୁ ବୋଲିକିନା ଡିସ୍କସ୍ କରୁଛୁ। ତ ଏଇଟା ବହୁତ ଗରମ ଲାଗଲା ବୋଲିକିନା ଏଇଟା ଅମୁଲ କୁଲ୍ ଗୁଟେ ଆନଲୁ ଆରୁ ମିମି ମୁଇଁ ପିଇ ଲାଗିଛୁ। ତ ଦେଖୁନ୍, ଏଇଟା ଆମର୍ ବସ୍କେ ତ ନେଇ ଜଗି ପାରି, ଟାଇମ୍ ଲାଗ୍ବା ଖୁବ୍ ବୋଲିକିନା, ସେଥିର୍ ଲାଗି ଆମେ ଏଇଟା ଗୁଟେ କାର୍ ଗୁଟେ କଲୁ। ଏଇଟା ଦୁଇଟା ଫ୍ୟାମିଲି ପୁରା, ସେନେ ଗୁଟେ ଫ୍ୟାମିଲି ଥିଲେ ଆରୁ ଆମେ ମିଶିକିନା ଗଲୁ। ଯଦି କମ୍ଫର୍ଟରେ ଟିକେ ଯିବାକେ ଚାହୁଁଛନ୍, ଜଲ୍ଦି ଜଲ୍ଦି ବୋଲିକିନା କହିଲେ, ଏନ୍ତା କାର୍ ମାନେ ବି ଅଛେ, ବୁକ୍ କରିକିନା ଯାଇପାରବେ। ଟିକେ ଅଧିକା ପଇସା ପଡ଼ବା, ଲେକିନ୍ ଆରାମସେ ଯାଇକିନା ପହଞ୍ଚି ପାରବେ, ବାକି ୱେଟ୍ କରବାକେ ଆର୍ ନାଇଁ ପଡ଼େ ନା। ତ ଆମେ ଏଇଟା ବାହାରଲୁ ସୀମାଞ୍ଚଲ ଉପରକେ। ତ ଚାଲୁନ୍, ସେନେ କାଣା କାଣା ହଉଛେ, କେନ୍ତା ଦର୍ଶନ କରୁଛୁ, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ତ ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ ଉପରେ, ଆରୁ ଆମେ ତ ଗାଧା ଫାଧା କିଛି ବି ନାଇଁ କରି, ଯେନ୍ତା ଷ୍ଟେସନରୁ ଉତରିଲୁ ସେନ୍ତା ଆସଲୁ। ତ ଆମେ ଏଇଟା ଯାଉଛୁ ଶୌଚାଳୟକେ, ସେନେ ପୁରା ସୁବିଧା ଅଛେ। ତ ଆଉ ହେଥିର୍ ଲାଗି ଆମେ ହେନେକେ ଗାଧବାର୍ ଲାଗି ସବୁ ଯାଉଛୁ। ଆରୁ ଏତେ ଭିଡ଼୍ ଆଜି, ପୁରା ଏତେ ଭିଡ଼୍ ବୋଲେ ସଟରଡେ ସଣ୍ଡେ ବୋଲିକିନା ବୋଧେ ଏତେ ଭିଡ଼୍ ପୁରା ଯେ ପୁରା ରାସ୍ତା ଆରୁ ନାଇଁ ଦିଶବାର୍ ନା। ତ ଇନେ ପୁରା ଦେଖ, ଦହି ଛାଞ୍ଚ, ତାପରେ କେତେ ସୁନ୍ଦର ଫୁଲ୍ ମାନେ, ତେଲୁଗୁ ସାଇଡ଼୍ ତ ମାନେ ଫୁଲ୍ ମାଲା ସବୁ ବହୁତ ପିନ୍ଧସନ୍। ତାର ଏଇଟା ଭଗବାନଙ୍କର ଲାଗି ବି ଫୁଲ୍ ମାଲା ମାନେ ସବୁ ବନା ହଉଛେ, ବିକା ହଉଛେ ସବୁ। ତ ଆମେ ଦେଖୁନ୍, ଏଇଟା ଗାଧା ପାଧା କରିକିନା ରେଡ଼ି ହେଇଗଲୁ। ତାପରେ ଏଇଟା ମିମି ବି ରେଡ଼ି ହେଇଯାଇଛେ, କେତେ ସୁନ୍ଦର ଦିଶୁଛେ। ଆରୁ ଆମେ ଏଇଟା ବାହାରଲୁ ଏବେ ମନ୍ଦିର ଦର୍ଶନ କରବାର୍ ଲାଗି। ତ ଦେଖୁନ୍, ଆମେ ଗାଧା ପାଧା ହେଇଦେଲୁ, ରେଡ଼ି ହେଇଗଲୁ। ତା ପାପା ଲାଣ୍ଡୁ ବି ହେଲେ, ମୁଁ ଦେଖାମି ରୁହନ୍ କେନ୍ କ୍ଲିପ୍ ନେ ଗୁଟେ। ଆରୁ ସେନେ ପୁରା ବହୁତ ହି ସୁବିଧା, ବହୁତ ସୁବିଧା, କିଛି ବି ପରେଶାନୀ ନାଇଁ ହୁଏ। ବୋଲେ ଆପଣକେ ବାହାରେ ଗାଧିକିନା ଏଇଟା କରବାକେ ଲଜ୍ ଫଜ୍ ନେବାକେ ବି ନାଇଁ ପଡ଼େ ନା, ଡାଇରେକ୍ଟ ଇନେକେ ଆସବେ ବୋଲେ ଇନେ ସବୁ ପୁରା ସୁବିଧା ମସ୍ତ ଅଛେ ପୁରା। ତ ମତେ ତ ବହୁତ ହି ବଢ଼ିଆ ଲାଗଲା। ତ ଚାଲୁନ୍ ଦର୍ଶନ କର୍ମା, ଯେତେ ଭିଡ଼୍ ଅଛେ ତ କେତେବେଲେ ଦର୍ଶନ ହେବା ଯେ କେ ଜାନେ। ତ ଦେଖୁନ୍, ଏଇଟା ଆମେ ଦର୍ଶନ କରିକିନା ପଲେଇ ଆସଲୁ। ଆମେ ପର୍ ପର୍ସନ୍ 300 ରୁପିସ୍ ଦେଇକିନା ଏଇଟା ଦର୍ଶନ କଲୁ, ହେଥିର୍ ଲାଗି ଜଲ୍ଦି ଦର୍ଶନ କରିପାରିଲୁ, ନାଇଁ ତ ପୁରା ରାତି ହେଇଯାଇଥିତା ବୋଧେ, ଯେତେ ଭିଡ଼୍ ଥିଲା ଯେ। ତ ଏଇଟା ଦର୍ଶନ ସାରଲୁ, ଆର୍ ଏଇଟା ପୁଲିଆରୀ ଭୋଗ ସବୁ ଥିଲା ଯେନ୍ଟା ସବୁ ଖାଇଲୁ, ଆର୍ ଏଇଟା ଫଟୋ ଫଟୋ ସବୁ ଉଠଉଛୁ। ତାପରେ ଇନୁ କାଇଁ ଯିମୁ ଯେ ନେକ୍ସଟ ଭ୍ଲଗ୍ରେ କହମି। ଆର୍ ଯଦି ଇ ଭିଡ଼ିଓଟା ଭଲ୍ ଲାଗଲା ତାହେଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରିଦେବେ।